ଏଭ୍ରିୱାନ୍, ତ ଆଜି ଆମେ ଶିଖ୍ମା how to use the front group in Excel without using a mouse। ଠିକ୍ ଅଛେ, ତ ଆମର୍ ଫ୍ରଣ୍ଟ ଗ୍ରୁପ୍‌ର ଯେ ଗ୍ରୁପ୍ ଅଛେ, ସେଥିର୍ ୟୁଜ୍ କେନ୍ତା ହଉଛେ ଆମର୍ ଏକ୍ସେଲ୍‌ରେ, ସେ ସବୁ ଦେଖମା ଆମେ ବିନା ମାଉସ୍ ୟୁଜ୍ କରିକରି। ଠିକ୍ ଅଛେ, ତ ସେଥିର୍ଲାଗି ଆମେ ମାଉସ୍‌ଟାକେ ଗୁଟେ ଜାଗାରେ ରଖିଦଉଁ। ଚେଷ୍ଟା କର୍ମା କି ବିନା ମାଉସ୍ ୟୁଜ୍ କରିକରି ସର୍ଟକଟ୍ କି ଥ୍ରୁ କର୍ମା। ଯେନ୍ତାକି ଫ୍ରଣ୍ଟ ଗ୍ରୁପ୍‌ରେ ଯେତେ ଆମର୍ ସର୍ଟକଟ୍ କି ଆସ୍‌ବେ ନା, ସବୁ ଇନ ଲେଖା ହେଇଛେ। ଇଟା ଫଙ୍କସନ୍‌ର ନାଁ ଲେଖା ହେଇଛେ ନା, ସର୍ଟକଟ୍ କି ମାନେ ଲେଖା ହେଇଛେ। ଠିକ୍ ଅଛେ, ତ ବହୁତ ହି ଆସାନ ଏ। ତ ଚାଲୁନ୍, ଭିଡ଼ିଓଟା ଆମେ ଷ୍ଟାର୍ଟ କରିନେମା। ତ ଫାର୍ଷ୍ଟ ଆମେ ମ୍ୟାନୁଆଲି ଗୁଟେ ଡାଟାଟେ ଏଣ୍ଟ୍ରି କରିନଉ, ଯେନ୍ଟାକି ଆମେ ସବୁ ଏଥିର୍ ସର୍ଟକଟ୍ କି ମାନେ ଆପ୍ଲାଏ କର୍ମା। ସେଥିର୍ଲାଗି ଫାର୍ଷ୍ଟ ଆମେ ହେଡ଼ିଂ ମାନେ ଲେଖିଦେଇଛୁଁ, ତାର୍‌କେ ନମ୍ବର ମାନକେ ଲେଖ୍ମା। ତ ଆମେ ଚେଷ୍ଟା କର୍ମା କମ୍ ସେ କମ୍ ଆମେ ମାଉସ୍‌ର କମ୍ ୟୁଜ୍ କର୍ମା। ଠିକ୍ ଅଛେ, ତ ବିନା ମାଉସ୍ ୟୁଜ୍ କରି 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 ଦେଖମା। ଯେତେବେଲେ ଆମର୍ ପ୍ରାକ୍ଟିସ୍ ହେଇଯିବା କିନି, ସେତେବେଲେ ଆମେ ସରୁ ସରୁ କରି ପକାମା। ଆମକୁ ଟାଇପିଂଟା ଆମକୁ ବେଶୀ ଦରକାର ଆମର୍ କମ୍ପ୍ୟୁଟରରେ। କିଛି ଜବ୍ ରିଲେଟେଡ୍ ଯଦି କରବାର୍ ଅଛେ, ତ ତୁମେ ବେଶୀ ଧ୍ୟାନ କିନି ଟାଇପିଂ ଉପରେ ଦେବ, କାଏଁଯେ କି ତମେ ଫଟୋ ଫାଟୋ ଲେଖି ପାରୁଥିବାର କଥା, ଥର୍ ଥର୍ ଇନୁ ଯାଉଥିବ, ଇନୁ ଆସୁଥିବ। ଏବେ ଫିଲହାଲ ତମେ ଫାର୍ଷ୍ଟ ଫାର୍ଷ୍ଟ କରବ କିନି ତମେ ସର୍ଟକଟ୍ କିଟା ବେଲେ ତମକେ ଟିକେ ବେଶୀ ଇଏ ଲାଗ୍ବା କହ, ମାନେ କଡ଼ା ଲାଗ୍ବା। କିନ୍ତୁ ଧୀରେ ଧୀରେ କରି ଯେତେବେଲେ ଅଭ୍ୟାସ ହେଇଯିବା କିନି, ତମେ ମାଉସ୍‌କେ ନି ପଚରା। ହେଲା, ମାଉସ୍‌ର ଟିକେ ଆମେ ଏନେ ରଖିଦେଇଥାଉଁ, ଆମେ ଚେଷ୍ଟା କର୍ମା ବିନା ମାଉସ୍ ୟୁଜ୍ କରି କରି। ଠିକ୍ ଅଛେ, ତ ସେଲ୍ ନମ୍ବର ଫାର୍ଷ୍ଟ ଇଏ କରିଦଉଁ, 1, 2, ଏ ଦୁଇଟାକେ ସିଲେକ୍ଟ କରିଦେବାର ଅଛେ। ବୋଲେ ମୁଇଁ କଣ୍ଟ୍ରୋଲ ସିଫ୍ଟ ସାଙ୍ଗେ ଅପ୍ ଏରୋ ବଟନ୍ କଲେ ହେବା। ଟିକେ ମାଉସ୍‌ରେ ୟୁଜ୍ କରିଦଉଁ, ସୋର ସୋର ଯେନ୍ତା ହେବା କାଇ। ଠିକ୍ ଅଛେ, ଇନୁ ଡ୍ରାଗ୍ କରିଦଉଁ। ଇଟା ତ ଜାନିଥିଲ ସମସ୍ତେ, ହେଲା। ମାଉସ୍‌ଟା ଫିର୍ ଇନେ ରଖିଦଉଁ। ଠିକ୍ ଅଛେ, ଏବେ ଇନୁ ଡାଟା ଏଣ୍ଟ୍ରି କରିନେମା, ଯେନ୍ତାକି 30, 45, 20, 14, 58, 70, 30, ଏନ୍ତା କରି ତମେ ଡାଟାଟା ଏଣ୍ଟ୍ରି କରିନିଅ। ଯେନ୍ସିଟା ମାର୍କା ଦେଲେ ବି ଚଲବା, କାଏଁଯେ କି ଆମେ ଇଏଟା ନି ଦେଖୁ। ଠିକ୍ ଅଛେ, ତ ଆମେ ଇନେ ଡାଟାଟେ ଏଣ୍ଟ୍ରି କରିନେଲୁ। ତ ଫାର୍ଷ୍ଟ ଆମକୁ ଡାଟାଟା ସିଲେକ୍ଟ କରବାର୍ ଲାଗି ପଡ଼ବା। ଠିକ୍ ଅଛେ, ସେଥିର୍ଲାଗି ଆମେ ଡାଟା ସିଲେକ୍ଟର ଅଛେ, କଣ୍ଟ୍ରୋଲ A ଗୁଟେ ଅଛେ, control plus shift plus arrow button, ମାନେ କିଛି ଗୁଟେ ଆମକୁ ହେଡ଼ିଂଟେ ସିଲେକ୍ଟ କରବାର୍ ଅଛେ, ତ ଆମେ କଣ୍ଟ୍ରୋଲ ପ୍ଲସ୍ ସିଫ୍ଟ ସାଙ୍ଗେ ଏରୋ ବଟନ୍‌ର ୟୁଜ୍ କରିପାରମା। ଏରୋ ବଟନ୍ କାଁକେ କୁହାଯାଉଛେ? ଯେନ୍ ଆମର୍ କିବୋର୍ଡ଼ରେ ଯେନ୍ ଅଛେ ଚାରିଟା କେତେ ଏରୋ ବଟନ୍, ସେ ସବୁର ୟୁଜ୍ କରାଯାଏସି। କଣ୍ଟ୍ରୋଲ ସିଫ୍ଟ ସାଙ୍ଗେ ଏରୋ ବଟନ୍‌ର ୟୁଜ୍ କରାଯାଏସି, ହେଲା। ଯେନ୍ତାକି ଆମକୁ ଗୁଟେ ଗୁଟେ ରୋ ମାନକେ ସିଲେକ୍ଟ କରବାର୍ ଅଛେ, ଗୁଟେ ଗୁଟେ ହେଡ଼ିଂ ମାନକେ, ହେଲେ ସେ ଜାଗାରେ ଆମେ control plus shift plus arrow ବଟନ୍‌ର ୟୁଜ୍ କରସୁଁ। ଠିକ୍ ଅଛେ, ତ ହମକେ ସବୁଟା ସିଲେକ୍ଟ କରବାର୍ ଅଛେ। ତାପରେ ଅଛେ ବୋଲ୍ଡର, ଆମେ ସବୁଟା ସିଲେକ୍ଟ କରବାର୍ ଲାଗି ଆମେ କଣ୍ଟ୍ରୋଲ A କର୍ମା। ଯେନ୍ସିନେ ବି ଦେଖ, ତୁମେ ଖାଲି ଜାଗାରେ ତୁମର କର୍ସରଟା ନି ରଖବ ସବୁବେଲେ। ତୁମର ସବୁକେ ଯଦି ସିଲେକ୍ଟ କରବାର୍ ଅଛେ ଖାଲି ଇ ଡାଟାଟା, ହେଲେ ତମେ ସେନେ ତମର କର୍ସରଟା ରହେବାର କଥା। କଣ୍ଟ୍ରୋଲ A, control A ଯେନ୍ତା କଲା, ସବୁ ଡାଟା ଆମର ସିଲେକ୍ଟ ହେଇଗଲା। ତାପରେ ଆମକୁ ଦରକାର ବୋଲ୍ଡର। ବୋଲ୍ଡର ଦୁଇଟା ସର୍ଟକଟ୍ କି ଅଛେ, ଗୁଟେ କିବୋର୍ଡ଼ର ସର୍ଟକଟ୍ କି ଆଉ ଗୁଟେ ଆମକୁ ନର୍ମାଲି ଇନୁ ଗୁଟେ ସର୍ଟକଟ୍ କି ମିଳିଯାଏସି, ଯେନ୍ଟାକି କଣ୍ଟ୍ରୋଲ B। ଠିକ୍ ଅଛେ, ତ ଆମର୍ ମାଉସ୍‌ଟା କେନ୍ତି ଗଲା? ମାଉସ୍‌ଟା ଇନୁ ଆମେ ରଖିଦେଇଥାଉଁ। ଚେଷ୍ଟା କର୍ମା କି ବିନା ମାଉସ୍ ୟୁଜ୍ କରି କରି କରବାର୍ ଲାଗି। ଠିକ୍ ଅଛେ, ସେଥିର୍ଲାଗି ଆମେ କଣ୍ଟ୍ରୋଲ B ବି କରିପାର୍ମା ଇନୁ, ୟା Alt plus H plus 1 ବି କରିପାର୍ମା। ଠିକ୍ ଅଛେ, ଆମେ ସର୍ଟକଟ୍ କି ୟୁଜ୍ କରୁ କଣ୍ଟ୍ରୋଲ Bର, CTRL B। ଠିକ୍ ଅଛେ, ବୋଲ୍ଡର ଆପ୍ଲାଏ ହେଇଗଲା। ଏବେ ଇଟାଲିକ୍‌ର ଅଛେ, କଣ୍ଟ୍ରୋଲ I, control I, CTRL I। ଟିକେ ଟିକେ ଜନା ପଡୁଛେ ଫରକ? ଅଣ୍ଡରଲାଇନ୍‌ର ଦେଖ, ଆମକୁ ଦୁଇ ପ୍ରକାର ଅଣ୍ଡରଲାଇନ୍ ମିଲବା, ଗୁଟେ ଡବଲ୍ ଅଣ୍ଡରଲାଇନ୍ ଆଉ ଗୁଟେ ସିଙ୍ଗଲ୍ ଅଣ୍ଡରଲାଇନ୍। ଠିକ୍ ଅଛେ, ଡବଲ୍ ଅଣ୍ଡରଲାଇନ୍ ଲାଗି Alt plus H plus 3 plus D କଲେ ହେବା, ଆଉ ସିଙ୍ଗଲ୍ ଅଣ୍ଡରଲାଇନ୍ ଲାଗି କଣ୍ଟ୍ରୋଲ ପ୍ଲସ୍ U କଲେ ବି ହେବା। ତ ଆମେ କଣ୍ଟ୍ରୋଲ ପ୍ଲସ୍ U କର୍ମା, କଣ୍ଟ୍ରୋଲ ପ୍ଲସ୍ U କର୍ମା। ଦେଖ, ସବୁନେ ଗୁଟେ ଗୁଟେ ଆମର୍ ଡାଟାରେ ସିଙ୍ଗଲ୍ ଅଣ୍ଡରଲାଇନ୍ ପଲେଇ ଆଛେ ସବୁ ଲେଖା ମାନକେ। ଠିକ୍ ଅଛେ, ଯଦି ଆମକୁ ଡବଲ୍ ଅଣ୍ଡରଲାଇନ୍ ଦରକାର ସର୍ଟକଟ୍ କିରେ, ବୋଇଲେ Alt H 3 D କର୍ମା। ଠିକ୍ ଅଛେ, ହେଲେ ଆମର୍ ଦେଖ ଏବେ ଡବଲ୍ ଅଣ୍ଡରଲାଇନ୍ ପଲେଇ ଆସ୍ବା। ବୁଝି ହେଲା? ତାର୍ ପରେ ବର୍ଡ଼ର ଆପ୍ଲାଏ ଲାଗି ଆମେ Alt plus H plus B, Alt H B। ହେଲା, ଅଲ୍ଟ H B କଲେ ବର୍ଡ଼ର ବହୁତ ସାରା ଅପସନ୍ ମାନେ ଦିଆଯାଇଛି। ତମକୁ କେନ୍ ପ୍ରକାର ବର୍ଡ଼ର ଦରକାର, ଠିକ୍ ଅଛେ, ତ ଲେଫ୍ଟ ବର୍ଡ଼ର ଦରକାର, ଟପ୍ ବର୍ଡ଼ର ଦରକାର ନା ବଟମ୍ ବର୍ଡ଼ର ଦରକାର, ସେ ଅନୁସାରେ ଯେନ୍ସି ବି ଲେଟର୍ ତମେ ଇନୁ ଲେଖିଦେବ ତମର କିବୋର୍ଡ଼ରୁ, ସେ ବର୍ଡ଼ରଟା ଇନେ ଆପ୍ଲାଏ ହେଇଯିବା। ଯେନ୍ତାକି ଆମକୁ ସବୁନେ ବର୍ଡ଼ର ଦରକାର, ସବୁ ଜାଗାରେ, ହେଥିଲାଗି ଆମେ ଅଲ୍ ବର୍ଡ଼ର ଲାଗି Aର ୟୁଜ୍ କର୍ମା। ଅଲ୍ ବର୍ଡ଼ର ଲାଗି Aର ଇମ୍ପୋର୍ଟାଣ୍ଟ ହେବା। ସବୁବେଲେ ଯେତେବେଲେ ୟୁଜ୍ କରବ ତମେ, ଅଲ୍ ବର୍ଡ଼ର ଆପ୍ଲାଏ କରବ। ସେଥିଲାଗି A ଆଉ Nଟା କିନି ନୋ ବର୍ଡ଼ର, ମାନେ ଯଦି ବର୍ଡ଼ର ଆପ୍ଲାଏ କରଛ, ଯଦି ହଟାବାର ଅଛେ ବୋଲେ N press କରବ। ଠିକ୍ ଅଛେ, ଏବେ ଅଲ୍ ବର୍ଡ଼ର ଲାଗି ଆମେ A press କର୍ମା। ହେଲେ ସବୁଥି ଦେଖ, ଏବେ ଗୁଟେ ବ୍ଲାକ୍ କଲର୍‌ର ବର୍ଡ଼ରଟେ ପଲେଇ ଆସ୍ଲା। ବୁଝି ହେଲା? ତାର୍ ପରେ ଦେଖ, ଫିଲ୍ କଲର୍ ଅଛେ, ଅଲ୍ଟ H H। ଆମର୍ ଡାଟା ଅଲରେଡ଼ି ସିଲେକ୍ଟ ଅଛେ। ଯଦି ଅନସିଲେକ୍ଟ ଥିବା ହେଲେ କିଛି ସର୍ଟକଟ୍ କି ୟୁଜ୍ ନି ହୁଏ, ଠିକ୍ ଅଛେ? ତ ଅଲରେଡ଼ି ଦେଖୁଛନ୍ ଇନେ ସବୁବେଲେ ସିଲେକ୍ଟ ଅଛେ, ସେଥିଲାଗି ସର୍ଟକଟ୍ କି ମାନେ ୟୁଜ୍ ହଉଛେ। ତମର ଯଦି ସିଲେକ୍ଟ ନି ହେବାର୍, ହଟି ଯାଉଛେ, ଆଉ ଯଦି ଆପ୍ଲାଏ ନି ହେବାର୍ ହେଲେ ଫିର୍ ସେ ଡାଟା ସିଲେକ୍ଟ କରବ, ତାର୍ ପରେ ଯାଇକରି ସବୁ ଇନ ମାନକେ ଆପ୍ଲାଏ କରବ ହେଲେ ଆପ୍ଲାଏ ହେବା, ଠିକ୍ ଅଛେ? ତ ଚେଷ୍ଟା କରବ କି ତମେ ବିନା ମାଉସ୍ ୟୁଜ୍ କରି କରି ସର୍ଟକଟ୍ କି ଥ୍ରୁ ସବୁ ଡାଟା ଏଣ୍ଟ୍ରି ଫର୍ମାଟିଂ କରବାର୍ ଲାଗି, ଠିକ୍ ଅଛେ? ତ ଇଟା ତମର ଟାଇମ୍କେ ବି ବହୁତ ବଚାବା ଆଉ ତମର କାମକେ ବହୁତ ହି ଆସାନ କରବା। ତମେ ଯଦି ଜବ୍ କରବାର୍ ଲାଗି ଚାହୁଁଛ, ତମର ବସ୍ ଦେଖବା ହେଲେ ବହୁତ ଖୁସ୍ ହେଇଯିବା, ଯେନ୍ସି ନେ ବି ହେଲା। ତ ଫିଲ୍ କଲର୍ କର୍ମା। ଫିଲ୍ କଲର୍ ଲାଗି ଆମର ଅଲ୍ଟ H, ସରି, ଅଲ୍ଟ G କରିଦେଲା, ଅଲ୍ଟ H H ହେବା, ଠିକ୍ ଅଛେ? ଇନୁ ତମେ କେନ୍ତା ମୁଭ୍ କରବ? ତମେ ଏରୋ ବଟନ୍ରୁ ମୁଭ୍ କରବ। ତମକୁ ଯେନ୍ସି କଲର୍, ଫିଲ୍ କଲର୍ ଦରକାର, ସେଟା ତମେ ଫିଲ୍ କରିପାରବ, ଠିକ୍ ଅଛେ? ତମକୁ ଯେନ୍ଟା ଭଲ୍ ଲାଗ୍ବା। ଦେଖ, ତମର ଫେଭରେଟ୍ କଲର୍ କାଣା, ମତେ ଟିକେ କମେଣ୍ଟ ସେକ୍ସନରେ ବତେଇ ଦିଅ ତ। ଯେନ୍ତା କି ଆମେ ଗ୍ରୀନ୍ କଲର୍ ନେଇଯାଉ, ମତେ ଗ୍ରୀନ୍ କଲର୍ଟା ଭଲ୍ ଲାଗ୍ସି ଟିକେ, ତ ଆମେ ଗ୍ରୀନ୍ କଲର୍ ନେଇଦେଲୁ, ଆଉ ଇନୁ ଏଣ୍ଟର କରିଦେବାର ଅଛି ଦେବାର୍ ଲାଗି, ଠିକ୍ ଅଛେ? ଫିଲ୍ କଲର୍ ହେଇଗଲା। ଏବେ ଫଣ୍ଟ କଲର୍ର କାଣା ଅଛି? ଫଣ୍ଟ କଲର୍ର Alt H FS, FC, sorry, FC use କଲେ ଆମର ଫଣ୍ଟ କଲର୍ ବାହାରି ଯିବା। ଯେନ୍ତା କି ଦେଖ, ଏଇଟା ବ୍ୟାକଗ୍ରାଉଣ୍ଡ ତାର କଲର୍ ନେଲା, ଫଣ୍ଟ କଲର୍ ମାନେ ଯେନ୍ ଲେଖା ହେଇଛେ କିନି, ସେଥିର୍ କଲର୍ ମାନକେ ନେବା। ଇଟା ବି ମୁଭ୍ କରବାର୍ ଲାଗି ଆମେ କାଣା କର୍ମା? ଏରୋ ବଟନ୍ର ୟୁଜ୍ କର୍ମା। ତମକେ ଯେନ୍ସି କଲର୍ ଭଲ୍ ଲାଗ୍ବା, ତମେ ସେଟା ୟୁଜ୍ କରିପାର, ଠିକ୍ ଅଛେ? ଇନୁ ଗ୍ରୀନ୍ ଗ୍ରୀନ୍ ସବୁ ଗ୍ରୀନ୍ ହେଇଯିବା, ହ୍ୱାଇଟ୍ କଲର୍ ହିଁ ରହୁ। ଇନୁ ଏଣ୍ଟର କରିଦେମା, ଆମର୍ ଫଣ୍ଟ କଲର୍ ବି ଚେଞ୍ଜ ହେଇଯିବା। ତ ତାପରେ ଅଛେ ଫଣ୍ଟ ସାଇଜ୍। ଫଣ୍ଟ ସାଇଜ୍ ଦେଖ, ଯଦି ଆମେ ଦେଖମା କିନି, ଫଣ୍ଟ ସାଇଜ୍ ଆମେ ଦୁଇ ତିନି ପ୍ରକାରରେ ଚେଞ୍ଜ କରିପାରମା, ଦୁଇ ପ୍ରକାରରେ, ସରି। ଗୋଟେ ବଡ଼ Aରୁ ବଡ଼ କରିପାରମା, ଆଉ ଗୋଟେ ନମ୍ବର ୱାଇଜ୍ ଫଣ୍ଟ ସାଇଜ୍ ବଡ଼ କରିପାରମା। ଆଉ ଇନେ ସାନ୍ A ଯେନ୍ ଅଛେ, ଏନେ ତାନେ ଡିକ୍ରିଜ୍ ଫଣ୍ଟ ସାଇଜ୍ ହେସି, ଆଉ ଇନେ ବଡ଼ Aରେ ଇନକ୍ରିଜ୍ ହେସି, ମାନେ ବଡ଼ ହେସି। ନମ୍ବର ୱାଇଜ୍ଟା ସବୁବେଲେ ବେଟର୍ ଏ, କାଏଁଯେ କି ସର୍ଟକଟ୍ କି ଯେତେବେଲେ ୟୁଜ୍ କରୁଛ, ନମ୍ବର ୱାଇଜ୍ ତମେ ଫଣ୍ଟ ସାଇଜ୍ ବଡ଼ ସାନ୍ କରବ, ଠିକ୍ ଅଛେ? ତ ସେଥିଲାଗି ଅଲ୍ଟ H, ଆମର୍ ଫଣ୍ଟ ସାଇଜ୍ର କାଣା ଅଛି? ଅଲ୍ଟ H FS, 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 ଗୁଟେ ପରେ ଗୁଟେ ପ୍ରେସ୍ କରିଚାଲି ଯିବ, ହେଇଯିବା। ଏକା ସାଙ୍ଗେ ପ୍ରେସ୍ କରିକେ ନି ଲାଗେ, ଯେନ୍ତା କି ଅଲ୍ଟ H FS ଏନ୍ତା କଲେ ହେବା। ଦେଖ, ଯେତେବେଲେ ଆମେ ନମ୍ବର ୱାଇଜ୍ ଫଣ୍ଟ ସାଇଜ୍ର ଆମେ ସର୍ଟକଟ୍ କି କଲା, ତ ଇନେ ହାଇଲାଇଟ୍ ହେଇଗଲା। ଇନେ ଆମେ ଦେଇପାରମା, ଆମକୁ ଫଣ୍ଟ ସାଇଜ୍ ମାନକେ ଟିକେ ଇନକ୍ରିଜ୍ କରବା ଅଛି, ବଡ଼, ଯେନ୍ତା କି ମତେ 20ରେ ଦରକାର, ତ ଇନେ ଡାଇରେକ୍ଟ ମୁଇଁ 20 ଲେଖିଦେବି ଆଉ ଏଣ୍ଟର କରିଦେବି। ତ ଆମର ଫଣ୍ଟ ସାଇଜ୍ ମାନେ ଦେଖ, ଟିକେ ଏବେ ଇନକ୍ରିଜ୍ ହେଇଛେ ନା, ଟିକେ ବଡ଼ ବଡ଼ ହେଇଛେ, ଠିକ୍ ଅଛେ? ସେ ଅନୁସାରେ ତମେ ଫଣ୍ଟ ସାଇଜ୍ ବଡ଼ କରିପାରବ। ସେନୁ ଲାଷ୍ଟ ହେଇଗଲା ଇମ୍ପୋର୍ଟାଣ୍ଟ ଫଣ୍ଟର ଷ୍ଟାଇଲ୍ ଚେଞ୍ଜ କରବାର୍। ଯେନ୍ତା କି ଏବେ ଆମର୍ ବାଇ ଡିଫଲ୍ଟ ଆମର୍ ସବୁବେଲେ କାଣା ରହେସି କି ପଚରା ଯାଏସି, ଠିକ୍ ଅଛେ? ଏକ୍ଜାମ୍ରେ ବି ପଚରା ଯାଏସି, ଇଣ୍ଟରଭ୍ୟୁ ମାନକେ ବି ପଚରା ଯାଏସି। ତ ବାଇ ଡିଫଲ୍ଟ ସବୁବେଲେ ଦେଖ, ତୁମର୍ କାଲିବ୍ରି ହିଁ ରହେସି ଇନେ, ଠିକ୍ ଅଛେ? ସେ ସବୁ ଟିକେ ଧ୍ୟାନ ରଖିଥିବ। ତାପରେ ଆମେ ବାଇ ଡିଫଲ୍ଟ ତ କାଲିବ୍ରି ରହେସି, ଏବେ ଫଣ୍ଟ ଷ୍ଟାଇଲ୍ ଆମେ ଚେଞ୍ଜ କର୍ମା, ସେଥିଲାଗି Alt H FF, Alt H FF, ଠିକ୍ ଅଛେ? ଇନୁକା ଆମେ ଯଦି ଲେଖିଦେଲେ ବି ବନବା। ଇନୁ ଆମେ କାଣା କର୍ମା? ଇନୁ ଆମକୁ ଏରୋ ବଟନ୍ ପ୍ରେସ୍ କରବା ଅଛି, ଯେନ୍ତା କି ଆମର ସବୁ ଅପସନ୍ ମାନେ ଇନୁ ଶୋ କରବା, ଠିକ୍ ଅଛେ? ତ ଆମକୁ କେନ୍ ସାଇଜ୍ରେ ଦରକାର, ଯଦି ନା ମନେ ନିନ, ତ ତମକେ କେନ୍ଟା ଦରକାର, ତମର କେନ୍ ଷ୍ଟାଇଲ୍ ଦରକାର ତମର ଫଣ୍ଟ ମାନଙ୍କର, ସେ ଅନୁସାରେ ତଲ୍ ଦିକେ ସିଲେକ୍ଟ କରିଦେବ। ଯେନ୍ଟା ସିଲେକ୍ଟ ଥିବା ସେଟା ହେଇଯିବା, କାଏଁଯେ କି ଆମର ସିଲେକ୍ଟ ହେଇଯାଇଛେ ବୋଲେ ସେଥିଲାଗି ଇଟା ଚେଞ୍ଜ ହେଇଯାଉଛେ। ଦେଖ, ସେଥିଲାଗି ଆମେ କାଟିଦଉଁ ଫାର୍ଷ୍ଟ, ଠିକ୍ ଅଛେ? ଇ ଦେଖ, ଇ ପ୍ରୋଗ୍ରାମକେ ହଟାବା ଲାଗି ଆମେ କାଣା କର୍ମା? ESC ବଟନ୍ର ୟୁଜ୍ କର୍ମା। କେନ୍ଥିର୍? ଇଠି ହେଲା, ଏସ୍କେପ୍ ବଟନ୍ କୁହାଯାଏସି କିଛି ପ୍ରୋଗ୍ରାମ ବ୍ୟାକ୍ କରବାର୍ ଲାଗି। ଦେଖ, ଇଟା ସିଲେକ୍ଟ ହେଇଛେ, ହେଥିଲାଗି ହେଇଯାଉଛେ। ତ ଆମକୁ ଇଟା ସିଲେକ୍ଟ କରବାର୍ ଅଛେ, କଣ୍ଟ୍ରୋଲ A, data select ହେଇଗଲା। ଏବେ ଅଲ୍ଟ H FF ତାର୍ ଫଣ୍ଟର, ଠିକ୍ ଅଛେ? ଏବେ ଆମକୁ ଗୁଟେ ତାର୍ ଅପସନ୍ ମାନେ ଦେଖାବାର ଅଛି, ସେଥିଲାଗି ଆମେ ଏରୋ ବଟନ୍ର ୟୁଜ୍ କର୍ମା, ଠିକ୍ ଅଛେ? ଡାଉନ୍ ଏରୋ ବଟନ୍ର। ତ ଇନେ ଆମେ ଯେନ୍ସିଟା ବି ଆମେ ସିଲେକ୍ଟ କର୍ମା, ତ ସେଥିଲାଗି ଆମେ ଡାଉନ୍ ଏରୋ ବଟନ୍ ପ୍ରେସ୍ କର୍ମା, ଆମକୁ ଯେନ୍ଟା ଦରକାର। ଦେଖ, ଇନେ ଚେଞ୍ଜ ହେତେ ଯାଉଛେ, ହଉଛେ ନା? ତମକୁ ଯେନ୍ଟା ଭଲ୍ ଲାଗ୍ବା, ତମେ ସେ ଅନୁସାରେ ଚଏସ୍ କରିପାରବ। ଇନୁ ମୁଇଁ ଯେନ୍ତା ତଲ୍ ତଲ୍ ଦି କରୁଛେ, ଆମର୍ ଡାଟାର ଦେଖ ଚେଞ୍ଜ ହେତେ ଯାଉଛେ, ଟିକେ ବଡ଼ ସାନ୍, ତାର୍ କଲର୍ ତ ଚେଞ୍ଜ ନି ହେବାର୍, ଖାଲି ତାର୍ ଫଣ୍ଟ ମାନେ ଚେଞ୍ଜ ହେତେ ଯାଉଛେ, ଅଲଗା ଅଲଗା ଷ୍ଟାଇଲ୍ରେ ଅଛେ, ଠିକ୍ ଅଛେ? ତ ଇଟା ଟିକେ ଠିକ୍ ଲାଗୁଛେ, ବଟ୍ ଇଟା ଟିକେ ଠିକ୍ ଅଛେ, ମାନେ ଏରିଏଲ୍ରେ। କେନ୍ଟା ତମକୁ ଭଲ୍ ଲାଗୁଛେ? ଇଟା ରହୁ, ନାଇଁ, ଇଟା ରହୁ, ଫଟୋସ୍ରେ ରହୁ, ଠିକ୍ ଅଛେ? ଇନୁ ଆମେ ଏଣ୍ଟର କରିଦଉ। ବୁଝି ହେଲା? ଯେତ୍କି ଥିଲା ସବୁ ତ ଆମେ କଭର୍ କଲା, ଆଉ କାଣା ବାକି ରହେଲା କୁହ? ଆଉ ଇ କଲମ୍ ମାନକେ ଦେଖ, ଯେତେବେଲେ ଆମେ ବର୍ଡ଼ ଇନକ୍ରିଜ୍ କରିଦେଲା କିନି ସବୁ ହଟି ଯାଉଛେ, ସେଟା ଆମେ ନେକ୍ସଟ ଭିଡ଼ିଓରେ ଦେଖମା। ଆଜି ଆପଣମାନେ କେତେ ଦୂର ବୁଝିପାରିଲେ, ମତେ କମେଣ୍ଟ ସେକ୍ସନରେ ଜରୁର ବତାବେ। ଆମେ ଦେଖଲା ବିନା ମାଉସ୍ ୟୁଜ୍ କରିକରି ଆମେ ଫ୍ରଣ୍ଟ ସାଇଜ୍ ବଡ଼ କଲା, ଫ୍ରଣ୍ଟ କଲର୍ ଚେଞ୍ଜ କଲା, ବ୍ୟାକଗ୍ରାଉଣ୍ଡ କଲର୍ ଚେଞ୍ଜ କଲା, ଫିଲ୍ କଲର୍ ଚେଞ୍ଜ କଲା, ଇନକ୍ରିଜ୍ କଲା, ଡିକ୍ରିଜ୍ କଲା। ଡିକ୍ରିଜ୍ ତ ନି କରେ, ଡିକ୍ରିଜ୍ ବି କରବାର୍ କେତେ ବେଲ୍ ଲାଗ୍ବା ଆମକୁ, ଠିକ୍ ଅଛେ। ଡିକ୍ରିଜ୍ ବି ତମେ ସେ ଅନୁସାରେ କରିପାରବ, ଅଲ୍ଟ H FS, FS କରି କରି ଡ୍ରପ୍ ଡାଉନ୍ ଲାଗି ଆମେ କାଣା କରବ? ଅଲ୍ଟ ସାଙ୍ଗେ ନାଇଁ, ଏରୋ ବଟନ୍ ପ୍ରେସ୍ କରବ, ଠିକ୍ ଅଛେ। ଏରୋ ବଟନ୍ ପ୍ରେସ୍ କରବ, ଇନୁ ତମେ ଡିକ୍ରିଜ୍ କରିପାରବ, ଇନୁ ଇନକ୍ରିଜ୍ କରିପାରବ। ସର୍ଟକଟ୍ କି ଯେତେବେଲେ ୟୁଜ୍ କରୁଛ କିନି, ତମେ ଚେଷ୍ଟା କରବ କି ଖାଲି ନମ୍ବର ୱାଇଜ୍ ତମେ ଇନକ୍ରିଜ୍ କର। ଇ ବଡ଼େ ସାନେଟା ଛାଡ଼ିଦିଅ ତାଙ୍କର କାମ, ଇନୁ ତମେ ଇନକ୍ରିଜ୍ ଡିକ୍ରିଜ୍ କରିପାରବ, ଠିକ୍ ଅଛେ। ତ ଶିଖିଗଲା ଏବେ। ତ କେତେ ଦୂର ତମେ ବୁଝିପାରିଲ, ମତେ କମେଣ୍ଟ ସେକ୍ସନରେ ବତାଅ। ମୁଇଁ ତମକେ ଗୁଟେ କ୍ୱେଶ୍ଚନ୍ ଦେବି ଏବେ, ତମେ ଯେନ୍ଟା କି ପ୍ରାକ୍ଟିସ୍ କରବ। ଇଟା ବି ତ ପ୍ରାକ୍ଟିସ୍ କରବାର ଅଛେ, ଆଉ ସେହି କ୍ୱେଶ୍ଚନ୍ ମାନକେ ବି ତମକୁ କରି କରି ଦେଖାବାର ଅଛେ, ଠିକ୍ ଅଛେ। ଏଇନେ ମୁଇଁ କ୍ୱେଶ୍ଚନ୍ଟେ ଲେଖୁଛେ, ଠିକ୍ ଅଛେ। ସିଲେକ୍ଟ the data କି ଏଇନେ ଗୁଟେ କ୍ୱେଶ୍ଚନ୍ ଦିଆ ହେଲା, ଠିକ୍ ଅଛେ। ତ କ୍ୱେଶ୍ଚନ୍ 1 ଲେଖା ହେଇଛେ। In Excel, without using the mouse, use the font group, make the select text bold, italic and underline. ଏତ୍କି ହିଁ କରବାର ଅଛେ ତମକୁ। କରିପାରୁଛ କି ନି ବାବା, ସର୍ଟକଟ୍ କିରେ ବିନା ମାଉସ୍ ୟୁଜ୍ କରି କରି? ମତେ ଜଲ୍ଦି ସେ କରି କରି ଦେଖାଅ, ହେଲା। ତମର ଇଟା ଟାସ୍କ ହେ, ଠିକ୍ ଅଛେ। ଇଟା କରବାର ସାଙ୍ଗେ ସାଙ୍ଗେ ଇଟା ବି ତମକୁ କରବାର ଅଛେ, ଯେନ୍ତା କି ତମର ପ୍ରାକ୍ଟିସ୍ ହେବା ଆଉ ତମେ କରିପାରୁଛ କି ନି ପାରୁଛ ସେନୁ ଜଣା ପଡ଼ବା, ଠିକ୍ ଅଛେ। ବାଏ ବାଏ। ଆଉ ସବସ୍କ୍ରାଇବ୍ ନି କଲେ ତ ଜଲ୍ଦି ସେ ଟିକେ ସବସ୍କ୍ରାଇବ୍ କରିଦେଇଥିବେ। ନେକ୍ସଟ ଭିଡ଼ିଓ ଆମେ ଏଲାଇନ୍ ଗ୍ରୁପ୍ର ଦେଖମା, ତାର ସର୍ଟକଟ୍ କି ମାନେ କେନ୍ତା ୟୁଜ୍ କରବାର ଅଛେ, ଠିକ୍ ଅଛେ। ତ ଆଜି ଲାଗି bye bye, thank you for watching this video. ତମେ ବି ଭଲରେ ରୁହ ସମସ୍ତେ।